ବାବା, କୁମୁଦୁ। ଗୁଡ୍। ମାଣ୍ଡା, ମାଣ୍ଡା, ମାଣ୍ଡା। ପ୍ରତ୍ୟେକ ପାଇବା ପବ୍ଲିକ। ଇ ପବ୍ଲିକ ଲୋକ୍ ଇତାନେ କାମ କରବାଇଛେ। ହେଲେ ବି ନାଇଁ କି ଜିଲ୍ଲା ପ୍ରଶାସନ କି ମେମ୍ବର କି ସରପଞ୍ଚ ଇ ଗାଁର ଲୋକର ଦୁଃଖ ତାଇ ବୁଝଲା କି ନାଇଁ, ଇଟା ମାନକେ ଆମେ ଯୁ ସିଧା ସଳଖ ପଚାରିକିରି ବୁଝବୁ। ହେଲେ ତମର ଗାଁ କୋନଟି? ଦାର୍ନିଗୁଡ଼ା। ଦାର୍ନିଗୁଡ଼ା। ହଁ। ହେଲେ ନାଇଁ କି ତମର ପଞ୍ଚାୟତ କୋନଟା? ପାତ୍ରି। ପାତ୍ରି ପଞ୍ଚାୟତ। ହେଲେ ନାଇଁ କି ତମର ପଞ୍ଚାୟତ ଭିତରେ ନାଇଁ କି ଇ ରାସ୍ତାକେ କାଟବା କାଜେ ତ କରି ମିଶା ବ୍ୟବସ୍ଥା କରତେ ବେଲା କି ନାଇଁ? କେତେ କେତେ ଲୋକ କହିଲୁ, କୋନ ମୁତ ନାଇଁ କରଲା। ନିଜେ କରିକି ଏଦର ଲୋ ରାଇଲୁ। ଇଟା ଆମର ଚାଉଳକା ଯିବା ରାସ୍ତା ନାଇଁ କି ଗୋଟେ ରାସ୍ତା, ରାସ୍ତା ମିଶା ନାଇଁ ଆରେ। ହଁ। ହେଲେ ତମେ ନାଇଁ କି ତମର ସିଧା ବିଡିଓ ସାମନା ନେ ତମେ ଛୁଆ, ସବୁ ଲୋକ ଆସା, ସବୁ ଲୋକ ଆସା। ଇଟା ବାଧ୍ୟ ହେଇକରି କଲବାକ ପଡଲା। କାଏ କାଜେ ବଲ ଦେଖା, ଇ ବାଟେ ଚାଉଲ ଯଦି ଆନଲେ, ସେ ତଳେ ଚାଉଲକେ ରଖି କରି, ବୋହି କରି, ଚେଗାଇ କରି, ତାରପରେ ଆର୍ ଲୋଡ କରି ନେତେରଲା। ଏନ୍ତି କେତେ କେତେ ବର୍ଷ ହେଇଗଲା। ହଁ। ଏଟା ନିଜେ ବାପ ଆଜିକେ କେତେ ବର୍ଷ ହେଇରେସି? କିଛି ନହେଲେ ଆମର ଜାନବା ତାନୁ 35 ବର୍ଷ ହେଲା। 35 ବର୍ଷ। ହେଲେ ଏତ୍କି ବର୍ଷ ଭିତରେ ନାଇଁ କି ପାତ୍ରି ପଞ୍ଚାୟତର ଯେ ବି ଅଧିକାରୀ ଥିବେ, ଦୟାକରି ନାଇଁ କି ଇ ଧାରନିଗୁଡ଼ା ପଣ୍ଡ୍ରିପାନି ରାସ୍ତା ଏତେ ଖତରନାକ ଆଛେ, ହେଲେ ମିଶା ନାଇଁ କି କେହି ବି ତାକର ଦୁଃଖ ନାଇଁ ବୁଝବାର। କାରଣ ତାନେ ଭୋଟ କା ଯାଏ ଭାଇ। ଏବେ ନାଇଁ କି ରାସ୍ତା କା କିଏ କେବେ ନାଇଁ ଆସେ। ହଁ, ଠିକ କଥା ଭାଇ ସେଟା। ଏଟା ତମର ମତ ନାଇଁ କି ରାସ୍ତା ପାଇଁ ମାତ୍ର ଆସବେ ନାଇଁ, ଭୋଟ ପାଇଁ କାହିଁକି ଆସବେ? ଗାଁକେ ପଚାରି ପଚାରି ଖୋଜି ଖୋଜି କରି ଜଙ୍ଗଲ। ହଇ। ଏ ଭୋଟ ବେଲା ନାଇଁ କି ଦାର୍ନିଗୁଡ଼ା ଗାଁ ଦେଖା ହେସି, ଖାଲି କାମ ବେଲା ନାଇଁ କି। ଦେଖି ପାରୁଥିବା ତମେ ନାଇଁ କି ଏତେ ଦେଖା। ଇ ଭାଇ ମନର ଯେତେ ବୁଦ୍ଧି ବଳରେ ନାଇଁ କି ଗାଈ ଗୋରୁକେ ହରିୟାଣ ଅରଗତ କରିକି ଇଟା ନାଇଁ କି ଆମର ଯିବା ଆସବା ଅସୁବିଧା ବୋଲିକରି ଏମନ ନାଇଁ କି ହଲ ନଙ୍ଗଲ ଦେଇକରି ଇ ପର୍ବତକେ କାଟବାକେ ପଡ଼ସି ଆଛେ ଦାର୍ନିଗୁଡ଼ାର ଲୋକକେ। ହେଲେ ବି ପାତ୍ରି ପଞ୍ଚାୟତର ଯେ ବି ଅନର ଥିବେ ନାଇଁ କି ସେ ମୁଖ୍ୟ ଲୋକ ଇ କଥା କାହିଁ ବୁଝଲେ ନାଇଁ।